Everyone, welcome to our channel Maths Beginning. ଆଜି ଆମେ ସପ୍ତମ ଶ୍ରେଣୀର ଅଭ୍ୟାସ କାର୍ଯ୍ୟ 1.2 କରବାର୍ ଲାଗି ଯାଉଛୁଁ। ଆମେ ଅଲରେଡ଼ି 1.1 କରି ସାରିନାନ, ତ ଆଜି ଆମେ 1.2 ଆରମ୍ଭ କର୍ମା। ଦେଖୁନ୍, କ୍ୱେଶ୍ଚନ ନମ୍ବର 1ରେ କହିଛେ, ଏନେ ଉକ୍ତି ଗୁଡ଼ିକ ପଢ଼, ଆଉ ଠିକ୍ ଉକ୍ତିରେ ପାସ୍ ଚିହ୍ନ ଆଉ ଭୁଲ ଉକ୍ତିରେ ଫେଲ୍ ଚିହ୍ନ ଆମକେ ବସାବାର ଅଛି। ତ ଦେଖୁନ୍, ପହଲା ଉକ୍ତି କାଣା କହୁଛେ, କ ନମ୍ବର, ଦୁଇଟି ପୂର୍ଣ୍ଣ ସଂଖ୍ୟାର ଯୋଗଫଳ ଏକ ପୂର୍ଣ୍ଣ ସଂଖ୍ୟା ହେବା ବୋଲିଛେ। କ ନମ୍ବର କହୁଛେ, ଦୁଇଟା ପୂର୍ଣ୍ଣ ସଂଖ୍ୟା ଭାବ, ଭାବି ନଉନ୍ ମୁଇଁ 5 ଭାବନି ଆଉ ଗୁଟେ -3 ଭାବନି। ଦୁଇଟା ପୂର୍ଣ୍ଣ ସଂଖ୍ୟା ବିଲକୁଲ ହେ। ଇମାନଙ୍କର ଯୋଗଫଳ ଗୁଟେ ପୂର୍ଣ୍ଣ ସଂଖ୍ୟା ହେବା ବୋଲିଛେ। ତ 5ରୁ 3 ଗଲେ 2, ତ +2 ବି ଗୁଟେ ପୂର୍ଣ୍ଣ ସଂଖ୍ୟା ହେ କି ନି ସେ? ବିଲକୁଲ ହେ। ସେଥିର୍ଲାଗି ଜାନମା ଯେ କ ନମ୍ବରଟା କାଣା ହେ? ଠିକ୍ ହେ, ସେଥିର୍ଲାଗି ପାସ୍ ଦେମା। ଦୁଇଟା ପୂର୍ଣ୍ଣ ସଂଖ୍ୟାର ଯୋଗଫଳ ଏକ ପୂର୍ଣ୍ଣ ସଂଖ୍ୟା ଏକା ହେବା। ଦୁଇଟା ପୂର୍ଣ୍ଣ ସଂଖ୍ୟାର ଯୋଗଫଳ ଏକ ପୂର୍ଣ୍ଣ ସଂଖ୍ୟା, ଠିକ୍ ହେ। ହେନ୍ତା ଆମେ ଖ ନମ୍ବର ଦେଖମା। ଦୁଇଟି ପୂର୍ଣ୍ଣ ସଂଖ୍ୟାର ବିଯୋଗଫଳ ସର୍ବଦା ଏକ ଋଣାତ୍ମକ ସଂଖ୍ୟା ହେବା ବୋଲିଛେ। ଦୁଇଟା ପୂର୍ଣ୍ଣ ସଂଖ୍ୟା ନିଆଗଲା, ଇଟାକେ ଏକା ନେଇଯିମା। ତ ଇନେ 5 ଅଛେ, ଆରେ ଇନୁ 3 କାଟମା। 5ରୁ ମୁଇଁ କାଁ କରନି? 3 କାଟିଦେନି। 5ରୁ 3 କାଟିଦେମି ବେଲେ କେତେ ହେବା? +2 ଏକା ହେବା, ହେବା କି ନି ହୁଏ? ତ ଇନେ ଦୁଇଟା ପୂର୍ଣ୍ଣ ସଂଖ୍ୟାର ବିଯୋଗଫଳ ସର୍ବଦା କାଣା ଋଣାତ୍ମକ ପୂର୍ଣ୍ଣ ସଂଖ୍ୟା ବାହାରୁଛେ? ବାହାରୁଛେ କେଁ? ସର୍ବଦା ବୋଲଛେ, ଖାଲି ଇନେ ଋଣାତ୍ମକ ଏକା ବାହାରିବା ବୋଲଛେ, ଦୁଇଟା ପୂର୍ଣ୍ଣ ସଂଖ୍ୟାକେ ବିଯୋଗ କଲେ ବିଲକୁଲ ନି ବାହାରେ। ହଁ, ଯଦି ଇନେ ଆମେ ଏନ୍ତା ନେଇଥିତା, ଇନେ 8 ନେଇଥିତା, ଆଉ ଇଆଡ଼େ ବଡ଼ ସଂଖ୍ୟା ନେଇଥିତା ବୋଲେ ଇଟା ଋଣାତ୍ମକ ବାହାରିଥିତା। ଗୁଟେ କେସ୍‌ରେ ତ ଠିକ୍ ଅଛେ, ହେଇଯାଉଛେ, କିନ୍ତୁ ଆଉ ଗୁଟେ କେସ୍‌କେ ଦେଖମା, ଇନେ ଆଗାଡ଼େ ଯଦି ବଡ଼ ସଂଖ୍ୟା ନେଇଯିମା ଆର୍ ପଛେ ଛୋଟ ସଂଖ୍ୟା ନେମା ବୋଲେ ଇନେ ଧନାତ୍ମକ ପୂର୍ଣ୍ଣ ସଂଖ୍ୟା ବାହାରୁଛେ। ସେଥିର୍ଲାଗି ଇଟା ସର୍ବଦା ଠିକ୍ ନି ସେ, ସେଥିର୍ଲାଗି ଇଟା କାଣା କରାଯିବା? ଖ ନମ୍ବରକେ ଭୁଲ ଦିଆଯିବା। ଗ ନମ୍ବର ଦେଖମା, ପୂର୍ଣ୍ଣ ସଂଖ୍ୟା କ୍ଷେତ୍ରରେ ଯୋଗାତ୍ମକ ଅଭେଦ ହେଉଛି 0। ବିଲକୁଲ ହେ। ପୂର୍ଣ୍ଣ ସଂଖ୍ୟା କ୍ଷେତ୍ରରେ ଯୋଗାତ୍ମକ ଅଭେଦ 0 ଏକା କୁହାଯାଏସି। କାଏଁ କି 0 ଥିନ୍ ଯେକୌଣସି ସଂଖ୍ୟା ଯୋଗ କରିବେ ବୋଲେ ଆପଣମାନେ ସେହି ସଂଖ୍ୟା ଏକା ପାଇବେ। ମାଇନସ୍ ବାଲା ସଂଖ୍ୟା ବି ଯୋଗ କଲେ ବୋଲେ ମାଇନସ୍ ବାଲା ସଂଖ୍ୟା ଏକା ପାଇବେ। ତ 0କେ ହେଥିର ଲାଗି ଯୋଗାତ୍ମକ ଅଭେଦ କହେସନ୍। ତ ଏଇଟା ବି ଠିକ୍ ଅଛେ, ରାଇଟ୍, ଗ ନମ୍ବର ବି। ଘ ନମ୍ବର ଦେଖୁନ୍, ଦୁଇଟି ପୂର୍ଣ୍ଣ ସଂଖ୍ୟା ମଧ୍ୟରେ ସାନ ସଂଖ୍ୟାରୁ ବଡ଼ ସଂଖ୍ୟା ବିଯୋଗ କରାଯାଇ ପାରିବ ନାହିଁ। ଦୁଇଟା ପୂର୍ଣ୍ଣ ସଂଖ୍ୟା ମୁଇଁ ନେନି, ଇନେ 10, ଆର୍ ଇନେ ନେନି 12। ଦୁଇଟା ପୂର୍ଣ୍ଣ ସଂଖ୍ୟା ମଧ୍ୟରେ ସାନ ସଂଖ୍ୟାରୁ ବଡ଼ ସଂଖ୍ୟାକେ ଆମେ ବିଯୋଗ କରି ନି ପାରୁଁ ବୋଲଛେ। ଏଟା ହେଇପାରବା କି ନି ହେଇପାରବା? ବିଲକୁଲ ହେଇପାରବା। 12ରୁ 10 ଗଲେ 2, ଆର୍ -2। ପୂର୍ଣ୍ଣ ସଂଖ୍ୟା କ୍ଷେତ୍ରରେ କାଣା ଏଟା? ଋଣାତ୍ମକ ପୂର୍ଣ୍ଣ ସଂଖ୍ୟା। ତ ଆମେ 10ରୁ 12କେ କାଟି ପାରମା, ଯେନ୍ଟା କି 12ରୁ 10 ଗଲେ 2 ହେଇପାରବା। ତ ଇନେ କହିଛେ କାଁ ବୋଲି, ଦୁଇଟା ପୂର୍ଣ୍ଣ ସଂଖ୍ୟା ମଧ୍ୟରେ ସାନ ସଂଖ୍ୟାରୁ ବଡ଼ ସଂଖ୍ୟା ବିଯୋଗ କରିପାରିବ ନାହିଁ ବୋଲଛେ। ଆମେ କରିପାରମା ବୋଲେ ଇ କାଣା କହୁଛେ ଏଟା? ଭୁଲ କହୁଛେ। ଉ ନମ୍ବର ଦେଖୁନ୍, 0ରୁ ଯେ କୌଣସି ସଂଖ୍ୟାକେ ବିଯୋଗ କଲେ ବିଯୋଗ ଫଳ ସର୍ବଦା ଋଣାତ୍ମକ ହେବ ବୋଲଛେ। 0ରୁ ଯେ କୌଣସି ସଂଖ୍ୟାକେ ବିଯୋଗ କର ବୋଲଛେ। ଯେନ୍ତା କି ପହଲା ମୁଇଁ -1 ବିଯୋଗ କରମି 0ରୁ, ତ ମୁଇଁ କାଣା ହେବା ଏଟା? -1 ଏକା ହେବା। ଯଦି ମୁଇଁ 0ରୁ +2କେ ବିଯୋଗ କରମି, 0ରୁ ମୁଇଁ କାଣା ବିଯୋଗ କରମି? +2କେ, ତ ଇନେ ବି -2 ଏକା ହଉଛେ। ଦେଖ, ବୋଇଲେ ଏଥିରୁ ଆମେ ଜାନମା ଯେ 0ରୁ ଯେ କୌଣସି ସଂଖ୍ୟାକେ ବିଯୋଗ କଲେ ବିଯୋଗ ଫଳ ସର୍ବଦା ଋଣାତ୍ମକ ହେବା ବୋଲଛେ। ବୋଇଲେ ଆପଣମାନେ 0ରୁ ଯେନ୍ ସଂଖ୍ୟାକେ ବିଯୋଗ କରବେ, ବିଯୋଗ ଫଳଟା ସର୍ବଦା ଋଣାତ୍ମକ ଏକା ହେବା। ତ ଏଇଟା ବି ରାଇଟ୍ କହୁଛେ। ଦେଖୁନ୍, ଆମେ କ୍ୱେଶ୍ଚନ ନମ୍ବର 2 ଦେଖମା। ଦେଖୁନ୍, ନିମ୍ନରେ ଥିବା ଶୂନ୍ୟସ୍ଥାନ ପୂରଣ କର ବୋଲଛେ। ବୋଇଲେ ଏନେ କ ନମ୍ବରରେ କାଣା କହିଛେ? ଶୂନ୍ୟସ୍ଥାନ ପୂରଣ କରବାର ଅଛେ। +3 ଥିନ୍ କାଣା ଯୋଗ କର୍ମା ଯେ ଯୋଗଫଳ ଇନେ 0 ବାହାରିବା? +3 ଥିନ୍ -3 ଯୋଗ କରିଦେମା ବୋଇଲେ 0 ହେଇଯିବା, ଦୁଇଟା କଟିଯିବା ବୋଇଲେ। ତ ଆମର ଆନ୍ସର କାଣା? -3। ଏନ୍ତା ଖ ନମ୍ବରରେ ଦେଖୁନ୍, -7ରେ କାଣା ଯୋଗ କର୍ମା ଯେ ଇନେ ବି ଯୋଗଫଳ 0 ଏକା ହେଇଯିବା? ତ ଇଟା -7 ବୋଇଲେ ଆମକେ ଇନେ 7 ନେବାର ପଡ଼ବା, ଯେନ୍ଟା କି +7 ବି କହିପାରମା। ଇଟା ଦୁଇଟା କଟିଯିବା ବୋଇଲେ କାଣା ହେଇଯିବା? ଇନେ 0 ବାହାରି ଯିବା। ତ ଇଧରର ଆନ୍ସର 6 ର କାଣା ହେ? 7। ଇଟା ଡେସ୍କ ପୂରଣ ଦେଇଛେ, ଇଟା ଆମକେ ଡେସ୍କରେ ପୂରଣ କରବାର ଅଛି। ଗ ନମ୍ବର, -8 ର ଯୋଗାତ୍ମକ ବିଲୋମୀ ହେଉଛି ଡେସ୍କ। -8 ର ଯୋଗାତ୍ମକ ବିଲୋମୀ ପଚାରିଛେ। -8 ର ଯୋଗାତ୍ମକ ବିଲୋମୀ କାଣା? +8। ଏନ୍ତା ଘ ନମ୍ବର ଦେଖମା, 0 ର ଯୋଗାତ୍ମକ ବିଲୋମୀ। 0 ର ଯୋଗାତ୍ମକ ବିଲୋମୀ କାଣା? ନିଜେ ଏକା 0। ପୂର୍ଣ୍ଣ ସଂଖ୍ୟା ଡେସ୍କ ତାର ନିଜର ଯୋଗାତ୍ମକ ବିଲୋମୀ ଅଟେ। କେନ୍ ପୂର୍ଣ୍ଣ ସଂଖ୍ୟା ଡେସ୍କ ତାର ଯୋଗାତ୍ମକ ବିଲୋମୀ ଅଟେ? ସେଟା ହଉଛେ ନିଜେ 0 ଏକା। ତ ଏଇଟା ଥିଲା କ୍ୱେଶ୍ଚନ ନମ୍ବର 2। କ୍ୱେଶ୍ଚନ ନମ୍ବର 3 କାଣା କହୁଛେ ଦେଖମା। ନିମ୍ନରେ ଥିବା ପ୍ରଶ୍ନର ଡାହାଣରେ ଥିବା ବନ୍ଧନୀ ମଧ୍ୟରେ ଠିକ୍ ଶବ୍ଦକୁ ବାଛି ଶୂନ୍ୟ ସ୍ଥାନରେ ଲେଖ ଅଛି। ଦେଖ, ଇନେ ଭଲସେ ଟିକେ ବୁଝମା କ୍ୱେଶ୍ଚନକେ। +3 ର ଯୋଗାତ୍ମକ ବିଲୋମୀ ଅପେକ୍ଷା +3 କାଣା ହେବା? ବଡ଼ ହେବା, ସାନ ହେବା କି ସମାନ ହେବା? ଆପଣମାନେ କହୁନ୍ ତ, +3 ର ଯୋଗାତ୍ମକ ବିଲୋମୀ ପହଲା କାଣା? -3। ଆଉ ଅପେକ୍ଷା +3। ଏହା ଇନକେ ଦେଖୁନ୍, ଇଟା ଭୁଲି ଯାଅ। -3 ଆର୍ +3 ରେ କାଣା ଦେଖାଯାଉଛେ? -3 ଅପେକ୍ଷା କାଣା +3 କାଣା ହେବା? ବଡ଼ ହେବା। -3 ତ ଇଟା ମାଇନସ୍ ବାଲା ହେ, ଆର୍ +3 ତ ତେ ପ୍ରଫିଟରେ ଅଛେ, ସେଥିର୍ ଲାଗି +3 ବାଲା ବଡ଼ ହେବା। ତ ଇନେ ଯେନ୍ କହୁଛେ, +3 ର ଯୋଗାତ୍ମକ ବିଲୋମୀ ଅପେକ୍ଷା +3 ଟା କାଣା ହେ? ବଡ଼। ତ ଇନେ ଆମେ ଯେନ୍ ଡେସ୍କ ପୂରଣରେ କାଣା ଲେଖି ପାରମା? ଇନେ ବଡ଼ ଲେଖି ପାରମା। ବୁଝିପାରିଲେ? +3 ର ଯୋଗାତ୍ମକ ବିଲୋମୀ ବୋଲିଥିଲା ଯେନ୍ଟା କି -3, ଆର୍ -3 ଅପେକ୍ଷା +3 ଟା କାଣା ହେବା? ବଡ଼ ହେବା। ଖ ନମ୍ବର, +5 ର ଯୋଗାତ୍ମକ ବିଲୋମୀ ଅପେକ୍ଷା -5 ବୋଲିଛେ। ଇନେ ଦେଖୁନ୍ ତ, +5 ର ଯୋଗାତ୍ମକ ବିଲୋମୀ କାଣା ହେ? -5। ଆର୍ -5 ଅପେକ୍ଷା -5, ଇନେ କାଣା ହେବା କହୁନ୍? ଦୁଇଟା -5 ହେ, ବୋଇଲେ କାଣା ହେଇଯିବା? ସମାନ ହେଇଯିବା। ବୁଝିପାରିଲେ କଥାଟା? ଭଲସେ ଧ୍ୟାନ ଦଉନ୍। +3 ର ଯୋଗାତ୍ମକ ବିଲୋମୀ ଯେନ୍ଟା କି -3 ହେସି, ଆର୍ ଏ -3 ଯେନ୍ ହେଇଛେ, ଏ -3 ଅପେକ୍ଷା +3 ଟା କାଣା ହେ ବୋଲଛେ। ତ ସେଟା କମ୍ପାରିଜନ, ତୁଳନା କରାଗଲେ, -3 ସାଙ୍ଗେ +3 କେ ତୁଳନା କରାଗଲେ +3 ଟା ବଡ଼ ହେଇଯିବା -3 ରୁ, ହେଥିଲାଗି ଇନେ ବଡ଼ ଦିଆଗଲା। +5 ର ଯୋଗାତ୍ମକ ବିଲୋମୀ ଯେନ୍ଟା କି -5 ହେ, ଆର୍ -5 ଅପେକ୍ଷା -5 କାଣା? ଦୁଇଟା -5 ହେ ବେଲେ ଦୁଇଟା କାଣା ହେବେ? ସମାନ ହେଇଯିବା। କ୍ୱେଶ୍ଚନ ନମ୍ବର 4, 4 ର କ କାଣା କହୁଛେ ଦେଖମା। ଏପରି ଦୁଇଟି ପୂର୍ଣ୍ଣ ସଂଖ୍ୟା ଲେଖ, ଯାହାର ଯୋଗଫଳ ତୁମେ ଲେଖିଥିବା ପ୍ରତ୍ୟେକ ସଂଖ୍ୟା ଠାରୁ ବଡ଼ ହେବା। ପହଲା କ ନମ୍ବର କହୁଛେ ଯେ ଏନ୍ତା ଆମକେ ପୂର୍ଣ୍ଣ ସଂଖ୍ୟା ଦୁଇଟା ଲେଖବାର ଅଛେ ଯେ ଇମାନଙ୍କର ଯୋଗଫଳ ଆମେ ଲେଖିଥିବା ପ୍ରତ୍ୟେକ ପୂର୍ଣ୍ଣ ସଂଖ୍ୟାରୁ ବଡ଼ ହେବାର କଥା। ଦେଖୁନ୍, ଇଟା ଗୁଟେ ପୂର୍ଣ୍ଣ ସଂଖ୍ୟା, ଇଟା ଗୁଟେ ପୂର୍ଣ୍ଣ ସଂଖ୍ୟା ଲେଖନା, ଆର୍ ଇତାର ଯୋଗଫଳ କେତେ ହେଲା? 5। ଇ 5ଟା 3ରୁ ବି ବଡ଼ ହେ, ଆର୍ ଇ 5ଟା 2ରୁ ବି ବଡ଼ ହେ, ବୋଇଲେ ଦୁହି ପୂର୍ଣ୍ଣ ସଂଖ୍ୟାରୁ ବଡ଼ ହେ। ଆମକେ ହେଟା ଏକା କହିଛେ, ଏପରି ଦୁଇଟି ପୂର୍ଣ୍ଣ ସଂଖ୍ୟା ଲେଖ ଯାହାର ଯୋଗଫଳ ତୁମେ ଲେଖିଥିବା ପ୍ରତ୍ୟେକ ସଂଖ୍ୟା ଠାରୁ ବଡ଼ ହେବା ବୋଲିଛେ। କ ନମ୍ବର ଏଇଟା କହୁଛେ। ଖ ନମ୍ବର ଦେଖ, ଏପରି ଦୁଇଟି ପୂର୍ଣ୍ଣ ସଂଖ୍ୟା ଲେଖ ଯାହାର ଯୋଗଫଳ ତୁମେ ଲେଖିଥିବା ପ୍ରତ୍ୟେକ ସଂଖ୍ୟା ଠାରୁ ସାନ। ଇନେ ଧ୍ୟାନ ଦେବେ, ଏନ୍ତା ପୂର୍ଣ୍ଣ ସଂଖ୍ୟା ଲେଖବେ ଇନେ, ଆର୍ ଇତାର ଯୋଗଫଳ ଲେଖିଥିବା ପ୍ରତ୍ୟେକ ପୂର୍ଣ୍ଣ ସଂଖ୍ୟା ଠାରୁ ସାନ ହେବାର କଥା, ବୋଇଲେ 7 4 ନେ 11 ହଉଛେ। ଦେଖୁନ୍, ଇ 11ଟା 4ରୁ ବି ସାନ ହେ, ଆର୍ ଇ 11ଟା 7ରୁ ବି ସାନ ହେ। ଇହାଦେ କହେବେ କାଁ ଯେ ସାନ ହେ? ଦେଖୁନ୍, ଆମେ ଯେତେ ମାଇନସ୍‌କେ ଯେତେ ଯିମା କିନି, ସଂଖ୍ୟାଟା ସେତେ ଆମର୍ ଲାଗି ସାନ ହେତେ ଯିବା। ତ 7, ଇଟା 11 ହେ, ସାନ, 4, ଇଟା 11 ହେ, ସାନ। ବୋଇଲେ ଯେତେ ଆମେ ଲେଫ୍ଟ ସାଇଡ୍‌କେ, ବାମ ଆଡ଼କେ ଯେତେ ଯାଏସୁଁ, ଆମର୍ ସଂଖ୍ୟାରୁ ସେତେ ଦୁରିଆକେ ପଲାତେ ଯାଉଛୁ, ବୋଇଲେ ପ୍ଲସ୍‌ରୁ ସେତେ ଦୁରିଆକେ ଆମେ ପଲାତେ ଯାଉଛୁ, ଆମେ ଋଣ ଲାଗତେ ଯାଉଛୁ। ଋଣ ଲାଗତେ ଗଲେ ଆମର କାଣା ହାନି ହେସି, ହେଥିର୍ ଲାଗି। ତ -11 ତ ବହୁତ ସାନ ହେ, 7ରୁ ବି ଆରୁ 4ରୁ ବି। ତ ଆମକେ ଦୁଇଟା ଏନ୍ତା ପୂର୍ଣ୍ଣ ସଂଖ୍ୟା ଲେଖବାର ଥିଲା, ଯାହାର ଯୋଗଫଳ ଇ ଲେଖିଥିବା ସଂଖ୍ୟା ଦୁଇଟାରୁ ସାନ ହେବାର କଥା। 7 ବି ସାନ ଆର୍ 4 ବି ସାନ। କିଏ? 11। ଆସୁନ୍ ଆମେ କ୍ୱେଶ୍ଚନ ନମ୍ବର 5 କର୍ମା, ଯେନ୍ଟା କି ଲାଷ୍ଟ କ୍ୱେଶ୍ଚନ ହେ। ଦେଖୁନ୍, ଇନେ ଆମକେ ଗ୍ରେଟର ଦେନ୍, ଇକ୍ୱାଲ ଟୁ ଆର୍ ଲେସ୍ ଦେନ୍ ଆମକେ ଲଗାବାର ଅଛି। ତ ଇନେ କ୍ୱେଶ୍ଚନ ପହଲାଟା କାଣା କହୁଛେ? +3ର ଯୋଗାତ୍ମକ ବିଲୋମୀ। ଦେଖୁନ୍, +3ର ଯୋଗାତ୍ମକ ବିଲୋମୀ କେତେ? -3। ତାପରେ ଡେସ୍କ ପୂରଣ ଲଗାବେ। ଇନେ କହିଛେ +3 ର ଯୋଗାତ୍ମକ ବିଲୋମୀ ଡେସ୍କ -3 ର ଯୋଗାତ୍ମକ ବିଲୋମୀ, -3 ର ଯୋଗାତ୍ମକ ବିଲୋମୀ +3। ହେ କି ନି ସେ? ମୁଇଁ ଡାଇରେକ୍ଟ ଆନ୍ସର ବନାବାର୍ ଲାଗି କରୁଛେଁ। +3 ର ଯୋଗାତ୍ମକ ବିଲୋମୀ ନେ ଲେଖିନି -3। ଆର୍ ସାଡ଼େ ଦେଇଛେ -3 ର ଯୋଗାତ୍ମକ ବିଲୋମୀ +3। ମୁଇଁ ଲେଖିନି। ତ ଇନେ ଦେଖୁନ୍, -3 ବଡ଼ କି +3 ବଡ଼? +3 ବଡ଼, ବଏଲେ କେନ୍ଟା ଲାଗ୍ବା? Less than. -3 less than +3। ତ ଇନେ ଦେଖମା ଖ ନମ୍ବର କାଣା କହୁଛେ, -5 ର ଯୋଗାତ୍ମକ ବିଲୋମୀ। -5 ର ଯୋଗାତ୍ମକ ବିଲୋମୀ କାଣା? +5। -7 ର ଯୋଗାତ୍ମକ ବିଲୋମୀ +7। ତ ଇନେ ବି କାଣା ହେବା? ଲେସ୍ ଦେନ୍ ଏକା ହେବା, +5 ଲେସ୍ ଦେନ୍ +7। ଗ ନମ୍ବର ଦେଖମା, 3 ର ଯୋଗାତ୍ମକ ବିଲୋମୀ, 3 ର ଯୋଗାତ୍ମକ ବିଲୋମୀ କେତେ? -3। 5 ର ଯୋଗାତ୍ମକ ବିଲୋମୀ -5। ଇହାଦେ ଧ୍ୟାନ ଦେବେ, -3 ବଡ଼ କି -5 ବଡ଼? -3 ବଡ଼ ହେବା। ଯେତେ ମାଇନସ୍ କେ ଯିମା, ସେତେ ଛୋଟ ହେତେ ଯିବା। ସେଥିର୍ ଲାଗି ଆମରଟା ଇନେ ଗ୍ରେଟର ଦେନ୍ ଲାଗ୍ବା। -3 is greater than -5 ହେଇଯିବା। ଘ ନମ୍ବର କାଣା କହୁଛେ? +9 ର ଯୋଗାତ୍ମକ ବିଲୋମୀ, +9 ର ଯୋଗାତ୍ମକ ବିଲୋମୀ -9। -4 ର ଯୋଗାତ୍ମକ ବିଲୋମୀ +4। ଆପଣମାନେ ଜାନବେ ଯେ ଯେତେବେଲେ ବି ଆମେ ପ୍ଲସ୍ ରେ ଥିବା, ପ୍ରଫିଟ୍ ରେ ଅଛୁଁ, ଲାଭରେ ଅଛୁଁ, ବଏଲେ ପ୍ଲସ୍ ବାଲା କେ ଏକା ବଡ଼ କରବେ ମାଇନସ୍ ର ଅପେକ୍ଷାରେ କଲେ। ତ ଇନେ ପ୍ଲସ୍ ବାଲା ଏକା ବଡ଼ ହେବା। ତ ଇନେ କାଣା ହେବା? -9 is less than +4। ୱ ନମ୍ବର ଦେଖୁନ୍, -4 ର ଯୋଗାତ୍ମକ ବିଲୋମୀ +4, 0 ର ଯୋଗାତ୍ମକ ବିଲୋମୀ 0 ନିଜେ ଏକା। ବଏଲେ ଏନେ କିଏ ହେବା? +4 ଏକା ବଡ଼ ହେବା କାହାନୁ? 0 ରୁ। ବଏଲେ +4 is greater than 0। ଯଦି ଆପଣମାନକେ ଆମର ସଲ୍ୟୁସନ୍ କରବାର ତରିକା ଭଲ୍ ଲାଗୁଛେ, ବଏଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ସବସ୍କ୍ରାଇବ୍ କରବାର ବିଲକୁଲ ନି ଭୁଲବେ।